ଇଟା ସେ ଜିନିଷ୍ ଗାଇସ୍, ଦେଖି ପାରୁଥିବ, ଇଟା ହଉଛେ ଚକା। ତ ଇଟା କେନର୍ ଚକା ଗାଇସ୍, ତମେ ଜାନିଛ ବୋଲେ ଟିକେ କମେଣ୍ଟରେ କହ। ତ ଗାଇସ୍, ଦେଖ ଦାସ ଭାଇଟା କେନ୍ତା ଦିଶୁଛେ, ଆମର ପାଇଲଟ ଭାଇ। ଠିକ୍, ମାନେ ଦେଖିନିଅ, ଦୁଇଟା ବଟନ୍ ଦେଖ, ଇ ସାଇଡ୍‌ରେ ଗୁଟେ, ଇ ସାଇଡ୍‌ରେ ଗୁଟେ। ଦେଖିନି, ଏନେ ଯେନ୍ତା ଧୁଇଲ୍ ଲଟକିଛେ ଟିକେ ଟିକେ ଦେଖ, ଧୁଇଲା ବୋଲେ ଧୁଇଲ୍ ବନିଆ ଦିଶୁଛେ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ଇ ସାଇକେଲର ଯେନ୍ତା କି ସୁଟିଂ ଗୁଟେ କରମି ବୋଲିକିନା ତମକୁ କହିଥିନି ଭ୍ଲଗ୍‌ରେ ବି, ତ ଏଥିଟା ଯେନ୍ତା କି ସିନେମେଟିକ୍ ସୁଟିଂ ଫାଇନାଲି କମ୍ପ୍ଲିଟ୍ ହେଇଯାଇଛେ। ଆଉ ରିଜଲ୍ଟଟା ବି ଯ ଆଉ ଦେଖିନିଅ, ଯେନ୍ତା କି ଆଇଡିରେ ଅଲରେଡ଼ି ଯାଇ ସାରିଲାନ, ତ ଯ ଆଉ ଇ ସାଇକେଲର ରିଜଲ୍ଟ ଦେଖିନିଅ। ଯେନ୍ତା କି ଗାଇସ୍ କହେମି ବୋଲେ ଇ ସାଇକେଲର ଲୁକ୍ କିଛି ମୁଇଁ ଇଟାକେ ନେଇକିନା, ମତେ ବେଶୀ କିନା ସାଇକେଲର ବୋଲେ ଇଟା ଖାସ୍ ଲାଗଲା। ଯେନ୍ତା କି ଇଟା ଦେଖି ପାରୁଥିବ, ଇଟା ପୁରା ଜହ ମତେ ଭଲ୍ ଲାଗଲା, କେନ୍ତିର୍ କେନ୍ତା ଡିଜାଇନ ଦେଖିନିଅ, ସେ ଲାୟନ ଅଛେ ନା। ଫାର୍ଷ୍ଟ ଟାଇମ୍ ଗାଇସ୍ କହେମି ବୋଲେ ନିକେ, ହେନ୍ତା ହିସାବରେ ମୁଇଁ କେବେ ଏଡିଟିଂ ନାଇଁ କରିଥି, ଲେକିନ୍ ଇ ଏଡିଟିଂ ଯେନ୍ତା ପୁରା ମତେ ବହୁତ ଖାସ୍ ଲାଗଲା, ଯେନ୍ତା କି ଭିଡିଓ ଯେନ୍ତା କି ତମେ ଦେଖି ସାରବନ। ତ ଯ ଆଉ ଦେଖିନିଅ ଗାଇସ୍, ଯେନ୍ତା କି ଆଇଡିରେ, ଇ ଆଇଡିକେ ଯ ଆଉ ଆଇଡିରେ ପୁରା ଦେଖିନିଅ, ମାନେ ଆମର ସର୍ଟ ଭିଡିଓ ଯେନ୍ତା କି ଅପଲୋଡ ହେଇ ସାରଲାନ। ମୋଟର ଲଗାଲୁ କି ଆଉ ଫାଇନାଲି ଧାନଟା ବି ମରବାର ଚାନ୍ସ ଥିଲା, ତ ଏବେ ଆର୍ ନାଇଁ ମରେନ। ମାନେ ଜଲ୍ଦି ଜଲ୍ଦି କାମ ହେଲା ବୋଲେ ନି ମରେ, ଆଉ ଯଦି ଜଲ୍ଦି କାମ ନି ହେଇଥିତା ବୋଲେ ତ ମରି ଯାଇଥିତା ଧାନ। ତ ଫିର୍ ବି ଗୁଟେ ଗୁଟେ କେନେ କେନା ଡ୍ୟାମେଜ ହେବାନ ଜାଗା ଜାନି, ମାନେ ଢିପ୍ ଜାଗା ଜାଗା ସେଟା ଡ୍ୟାମେଜ ହେବାନ। ଆଉ ଗାଇସ୍, ମୁଇଁ ତମକୁ କହେମି ଗୁଟେ ଆଗର କାଲ ପୁରୁଣା ଜିନିଷଟେ ମୁଇଁ ତମକୁ ମାନେ ଦେଖାବାର୍ ଲାଗି ଟ୍ରାଏ କରମି, କହେବାର୍ ଲାଗି ନାଇଁ। ମୁଇଁ ତମକୁ ଦେଖାମି ସେ ଜିନିଷଟା ଯେନ୍ତା କି ଏବେ ଜଷ୍ଟ ୟୁଜ୍ ନାଇଁ ହେବାର୍, ଏବେ ମାନେ ସେ ଜିନିଷଟା ବେଣ୍ଡ ହେଲାନ ବୋଲେ ଚଲେ। କାଏଁ ଯେ ବୋଲେ ଏବେ ତ ଅଧିକାଂଶ ଟ୍ରାକ୍ଟର ମାନେ ୟୁଜ୍ କରସନ୍, ତ ସେଟା କାଁ ଜିନିଷ୍, ସେଟା ବଲଦ ବଲଦ ନାଇଁ, କାଁ ଜିନିଷ୍ ମୁଇଁ ତମକୁ ଦେଖେଇ ଦଉଛେ। ଇଟା ସେ ଜିନିଷ୍ ଗାଇସ୍, ଦେଖି ପାରୁଥିବ, ଇଟା ହଉଛେ ଚକା। ତ ଇଟା କେନର୍ ଚକା ଗାଇସ୍, ତମେ ଜାନିଛ ବୋଲେ ଟିକେ କମେଣ୍ଟରେ କହ। ତ ଇଟା ଚକା ଯେନ୍ତା କି ଆଗ କାଲ ବହୁତ ୟୁଜ୍ ହଉଥିଲା, ଇ ଗାଡ଼ି ଥିଲା ଯେ ମତେ ବହୁତ ମଜା ଲାଗେ, ବହୁତ କିଛି। ଆଉ ଇଟା ଛୁଆ ଦିନର କଥା ୟାଦ୍ ଆସି ଇଟା ଦେଖିଲେ ମୁଇଁ କାଁ ଥିଲି, ଇ ଗାଡ଼ି ମୁଇଁ ବସିଛେଁ, ଲଗାଲାଟା କିଛି ଗୁଟେ ତାର ଅଲଗା ପ୍ରକାର ମଜା ଲାଗ୍ସି ଇଥି ଯେନ୍ ଗାଡ଼ିରେ ସପକ୍ ନାଇଁ କି କିଛି ନାଇଁ କି ସିଟ୍ ନାଇଁ ଗାଇସ୍, କେନ୍ତା ମୁଇଁ ତମକୁ ଦିନେ ନା ଦିନେ ଦେଖାମି। ଯେନ୍ଟା ଦେଖଲ ନିକେ, ସେଟା ତ ଏବେ କାଲେ ନାଇଁ ଚଲବା ନା, ତୁମେ ଏକା ଜାନିଛ ସତେ ଏକା। ତ ଏବେ ତ ବର୍ତ୍ତମାନ ଖାଲି ଟ୍ରାକ୍ଟର ଚଲୁଛେ ନ, ଅର୍ କିଛି ନାଇଁ, ସେ ଜିନିଷଟା ଯେନ୍ତା କି ନାଇଁ ଚଲବା ନା। କେନ୍ ଚକା ତ ତମେ ଅଲରେଡ଼ି ଜାନି ସାରବନ, ସେଟା ହଉଛେ ଶକଡ଼ ଗାଡ଼ିର ଚକା। ତ ଯେନ୍ତା କି ଥିଲା, ମାନେ ଆଗ ୟୁଜ୍ ହଉଥିଲା, କାଁ ହେଲା ଯେ ଗଲା, ଯେନ୍କେ ପାନି ଲଗେଇ ଯାଏସି ନି, ସେତେ ଦୂର ପୁରା ମାନେ ସେନେ କୁଲୁତ୍ ଆଣ୍ଟଟେ ଅଛେ, ନଦୀ ଆଣ୍ଟ। ତ ସେନେ ଯେନେ କୁଲୁତ୍ ମାନେ ବୁନା ହଉଥିଲା, ତ ସେନୁ ଇଟା ଅନା ହଉଥିଲା, ତ କେନ୍ ବୋହି ବୋହି କରି ଆନି ନି ହଉଥି, ଜ୍ୟାଦା ହେଇଯାଉଥିଲା ନା, ଜହଟେ ହେଇଯାଉଥିଲା। ତ ସେଥିର୍ଲାଗି ଇଥି ଏକା ଅନା ହଉଥିଲା। ତ ଏବେ ବର୍ତ୍ତମାନ ଅଛେ। ତ ଆମେ କିଛି ଟୁଟା ଫୁଟା ମାନେ ଭଙ୍ଗା ରୁଚା ନି କରବାର୍ ତାଲି ଅଛେ ତାଲି, ଲେକିନ୍ ତାର୍ ଯେନ୍ ଟ୍ରଲି ସେଟା ଖାଲି ଭାଙ୍ଗିଛେ, ମାନେ ତାର୍ ଯେନ୍ ବଉଁଶ ମାନେ ଲଗେଇକିନା ଯେନ୍ କରିଥିଲୁ ସେଟା ଖାଲି ଭାଙ୍ଗିଛେ। ହେଲା ମୁଇଁ ଦେଖସିଁ କି ଆମର୍ ବଲଦ୍ ଆଉ ଗାଈ ଯେନ୍ ଅଛନ୍ ଯେ, ତ ଇ ଲୋକକେ ପହେଲା ହେନେ ବାନ୍ଧି ଦେସି, ହେନେ ଟିକେ ଛାତଲ୍ ଅଛେ ନା ଖାଇବାର୍ ରହେବା, ଇନେ କିଛି ନାଇନ ଖାଇବାର୍ଟା। ତ ଭିତରେ ଇନେ ଏକଲା ଆସିକିନା ଅଛେ, ତାକେ ନେସି ଆଉ ବାନ୍ଧି ଦେସି। ଇନେ କାଣା ହେଲେ ଖାଇବା, ହେଟା ଘାସ ଅଛେ ଟିକେ ନ, ହେଟା ଲେକିନ୍ ଜହ ଅଛେ, ତ ହେନେ ଟିକେ ମାନେ ତାକେ ନେସି, ହେନେ ଗୁଟେ ହେନେ ବାନ୍ଧି ଦେମି, ମାନେ ଦୁଇ ଇଟା ବଲଦ୍ ଆଉ ସେଟା ଯେନ୍ତା ଗାଈ, ତ ଏଟାକେ ନେସି ଗୁଟେ ଠାନେ ଯେନ୍ତା ବାନ୍ଧି। ଫାଇନାଲି ଗାଇସ୍, ଯେନ୍ତା କି ଦେଖି ପାରୁଥିବ, ପାଖା ପାଖି ଦୁଇଟାକେ ବାନ୍ଧି ଦେନି, ଅର୍ ଇଟା ରହେଲା ଯେନ୍ତା କି ଡଗି, ଲୋକେ ଜୁଗିଛି, ସିଆଡ଼େ ଦେଖ କେନ୍ତା ଶୋଇଛେ, କେନ୍ତା କ୍ୟୁଟ୍ ଦିଶୁଛେ। ଚାଲ ମୁଇଁ ଦେଖେଇଦେମି। ବଛଡ଼ା ଜି ବଛଡ଼ା। ହଁ, ଦେଖ, ଦେଖ, ଦେଖ। କେନ୍ତା ଶୋଇଛେ। ଏଇ, ଶୋଇଛି। ଯିମି କାଣା ବଲବି ଗାଇସ୍, ସେ ତ ପାଖକେ ଗଲେ ପୁରା ଗାଈଟା ମାରବାକେ ହଉଛେ, ଫଁ ଫଁ କରୁଛେ, ଡର ଲାଗୁଛେ ତ। ପାଖକେ ହେଲେ କାଣା ଯିବ, ହେତେ ଦୂରରୁ ଦେଖି ହେଲା, ପାଖକେ ଗଲା ଫଁ କଲା ଯେ ସେଥିରେ ମୁଇଁ ପଲେଇ ଆସ୍ନି। ଖରାଟା ଏବେ ବଢ଼ି ଚାଲିଛେ ଆସ୍ତେ ଆସ୍ତେ। ସୋ ଗାଇସ୍, ଆଜି ଯେନ୍ତା କି ହଉଛେ ପଣା ସଂକ୍ରାନ୍ତି। ଆଉ ଗାଇସ୍, କିଛି କହବାର୍ ଆଗରୁ ବର୍ତ୍ତମାନ ତ ମୁଇଁ ଏବେ ମାନେ ଏବେ ଜଷ୍ଟ ଅଛେ ମୁଇଁ ମନ୍ଦିରରେ, ଆଉ ମୁଇଁ ମନ୍ଦିରକେ ଆସି ସାରିଲିନ, ଆଉ ମାନେ ଦର୍ଶନ କରବାର ବାକି ଅଛେ, ଟିକେ ବୁଲା କେନ୍ଦ୍ର କରିଛେଁ, ତାପରେ ଦର୍ଶନଟା ବି କରିନେମା। ତ ପହଲା କରି ଦର୍ଶନ କାମଟା ପୁରା କମ୍ପ୍ଲିଟ୍ ହେଇଯିବ। ଶ୍ରୀ ରାମ ମନ୍ଦିରକେ ଆସି ସାରିଲୁନ, ଦେଖି ପାରୁଥିବ ମନ୍ଦିର ଭିଉ। ଆର୍ ଇଆଡ଼େ ଭଞ୍ଜା ଚାଲ। ଆର୍ ଦେଖ, ସେନେ ଭାଇଟା ଲାଇନ୍ ଲଗେଇଛେ, ଦେଖ, ଜୁମ୍ କରି ଦେଖ, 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 ଦେଖ। ଚାଲ ଯିମା, ଭାଇ କାଁ କାଁ ବୋଲଛି ଶୁନମା ଟିକେ। ଦେଖ ଭାଇ କେତେ ଦୂରେ ଲାଇନ୍ ଲଗେଇଛେ, କେତେବେଲକେ ଯିବା ଯେ କିଏ ଜାନଛେ। ଦେଖ ଗାଇସ୍, କେତେ ଭିଡ଼ ଅଛେ ତାଲି। ତ ଗାଇସ୍, ଯେନ୍ତା କି ଫାଇନାଲି ମନ୍ଦିର ଦର୍ଶନ କାମଟା ହେଇଗଲା କମ୍ପ୍ଲିଟ୍। ଆଉ ମୁଇଁ ଏବେ ପଲେଇ ଆସିଥିଲି ଘରକେ, କାଁ ହେଲା ଯେ ବୋଇଲେ ଭୋକ୍ କଲା। ତ ଜୋରସୋର ମୁଇଁ ଯାଇଥିଲି 9:30, 10 ବଜେ ଆଡ଼େ। ଆଉ ଭୋକ୍ କଲା, 1, 2, ମିନିମମ୍ 2, 2:30ଟା ଖାନା ପିନା ହେସି, ତ ଲେଟ୍ ହେସି, ତ ସେଥିର୍ ମୁଇଁ ପଲେଇ ଆସିଲି ସିଧା ଖାଇବା ଲାଗି। ଆଉ ଖାନା ପିନା ବି ସରିଗଲାନ, ଆଉ ଖାନା ପିନା ସରିଗଲା ଅଧା ଘଣ୍ଟା ଅଟକେଇ ଦେନି ନ। ଆଉ ମୁଇଁ ଏବେ ବାହାରିସି ମନ୍ଦିର। ଅର୍ ଆମର୍ ଘରେ ମାନେ ମୁଇଁ ଚାର୍ଜ ବସେଇଛେଁ ଆର୍ ମୋବାଇଲ୍ ବସେଇଥିଲି, ବ୍ଲୁଟୁଥଟା ତ ମିଲିଗଲା। ଆଉ ଇନେ ଦେଖ ଟିଭି ଲଗା ହେଇଛେ ଆର୍ ବକ୍ସ ବି ବାଜିଛେ, ତ ସବୁ ହେଇଗଲା ରେଡ଼ି। ଏବେ ଯାଏସି ମୁଇଁ ସିଧା ମନ୍ଦିର। ଇ କରି ପଲେଇଥିଲା ମେହନତ, ଏବେ ଫିରୁଛେ। ଜଲ୍ଦି କା, ଜଲ୍ଦି କା ଯିମା। ତ ଗାଇସ୍, ଦେଖ ଦାସ ଭାଇଟା କେନ୍ତା ଦଉଛେ, ଆମର ପାଇଲଟ ଭାଇ ଦଉଛେ ପନା। ବୁଝି ଖାନା ପିନା ରେଡ଼ି ନି ହେବା, ଆର୍ ଖରାପ ରେସ୍ କରୁଛେ, ତ ସେଥିଲାଗି ଆମେ ପଲେଇଛୁ ବ୍ରିଜର ଗାଡ଼ି ଆଡ଼େ ବୁଲି ବୁଲା, ଆଉ ଦେଖି ପାର ଇଆଡ଼େ କେତେ ଲୋକ ଆଇଛନ୍ ଯେ। ୟେସ୍। ଏ ବ୍ରୋ, ଇଆଡ଼େ ଦେଖା। ଏ କାଇଁ ଗଲୁ? ସୁତନା ଦେଖା। ଏ ରେପର, ରେପର ଟିକେ। ଏ, ମେଁ ବସ୍ କା। ଇଟା ବି ରାପି ନି। ରାପର। ଇଧର ରାପୋ କା? ସୋ ଗାଇସ୍, ଯେନ୍ତା କି ଫାଇନାଲି ଭୁଜି ଖାଇବା ହେଇଗଲା ନା ଷ୍ଟାର୍ଟ, ମାନେ ଷ୍ଟାର୍ଟ ନାଇଁ ହେବାର ତାଲି, ଆଉ ବସିଛୁ ଏବେ ଜଷ୍ଟ। ଅର୍ ଗାଇସ୍ ଦେଖ, ଇ ଲୋକ୍ ଇଟା ଆଇଲେ ନ, ଇନ ବସି ପଡ଼ିଛନ୍, ଆଉ ଦେଖି ନାଇଁ ତାର ଦାନା କେତେଟା ପଡ଼ିଛେ ଦେଖ, ଗୁଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା, ଛଅଟା, ସାତଟା, ଆଠଟା, ଇଏ ବଜ, ଆଠଟା। ତନେ କେତେଟା ରେ? ଚାରିଟା। ଏ ଚାରିଟା, ତନେ କେତେଟା ରେ? ମୋରଟା କାଇଁ ଗଲା? ଏଡ଼େ ବଡ଼ ଅନ୍ୟାୟକାରୀ ହୋ। ମୋରଟା କେ ନେଇଯାଇଛେ। ଆଉ କାଣା ବୋଲଛେ ଆଠଟା ତୁଇ। ଓ, କେସିଓ ମାଷ୍ଟର, ଟିକେ ଦେଖ ତ ଇଆଡ଼େ। କେସିଓ ମାଷ୍ଟର। ଆଜ୍ଞା ଦେଖ ଗୁଟେ ବଇଛେ। ଚିଙ୍ଗୁଡ଼ି, ଏଟା ପେଡ଼ ଘିଟା। ଆର୍ ପେଡ଼ ମାଷ୍ଟର, ଆର୍ ଅଛି କେସିଓ ମାଷ୍ଟର। ଓ, କେସିଓ ମାଷ୍ଟର। ତ ଗାଇସ୍, ଖାନା ପିନା ପଡୁ, ଆଉ ଖାନା ପିନା କରି କରି ସିଧା ବାହାରି ମାର। ମୁଇଁ କହୁଛେ ଲାମ୍ବୁ। ବଜେ ଯିବୁ। ସୋ ଗାଇସ୍, ଆଜି ଯେହେତୁ ପଣା ସଂକ୍ରାନ୍ତି ଥିଲା, ଆଉ ସଂକ୍ରାନ୍ତିରେ ଗନୁ ବି ତମେ ଯେନ୍ତାକି ଦେଖିନେଲ। ଆଉ ଗାଇସ୍, କହେମି ବୋଇଲେ ନିକେ ହେଲେ ମାନେ ବ୍ଲଗିଂଟା ଯେନ୍ତାକି ଆଜି ଫୁଲ୍ ନି ହେଲା, ମାନେ ଏତେ ଭଲସେ ଡିଟେଲ୍ସରେ ଦେଖି ନି ହେଲା। କାଏଁ ଯେ ବୋଇଲେ ଗାଇସ୍ ନିକେ ଆଜି ପୁରା ଖରା ପୁରା ବହୁତ ତେଜ୍ ହଉଥିଲା। ଆଉ ଖରା ଯେହେତୁ ରେସ୍ ହେବାର କାରଣରୁ ମୁଇଁ ଯେନ୍ତାକି ମାନେ ମୋବାଇଲ୍ ହିଟ୍ ହେଇଗଲା, ମାନେ ଗରମ ହେଇଗଲା, ତ ସେଥିର୍ଲାଗି ମୁଇଁ ନି କରି ହେଲା। କାଏଁ ବୋଇଲେ ମୋବାଇଲ୍ ଟିକେ ଲ୍ୟାଗ୍ ମାରଲା, ଆଉ ଷ୍ଟୋରେଜ୍ ଯେନ୍ତାକି ଫୁଲ୍ ହେଇ ଆସବାକେ ହେଲାନ ନା, ତ ସେଥିର୍ଲାଗି ମୋବାଇଲ୍ ଟିକେ ଲ୍ୟାଗ୍ ମାରିଛେ। ଆଉ ସେଥିର୍ଲାଗି ମୁଇଁ ଯେନ୍ତାକି ଆଜି ଭିଡ଼ିଓଟା ଯେନ୍ତାକି କମ୍ପ୍ଲିଟ୍ ମାନେ ଫୁଲ୍ ଫର୍ମରେ ଆନି ନି ପାରନି ଆଜି ଯେନ୍ତାକି ପଣା ସଂକ୍ରାନ୍ତିଟା। ଗଲା ବର୍ଷଟା ପୁରା ବହୁତ ମସ୍ତ ହେଇଥିଲା, ଲେକିନ୍ ଇ ବର୍ଷଟା ଟିକେ ହେଇନି ବାଲା, କାଏଁ ବୋଇଲେ କହିଲି ନା, ଏବେ ଏଥର ଟିକେ ଜ୍ୟାଦା ଖରାରେ ଲାଗି, ଜ୍ୟାଦା ଖରା ହେଇଗଲା ନା, ତ ମୋବାଇଲ୍ ଗରମ ଲାଗି ଏକା ସୁଟିଂଟା ନାଇଁ କରି ହେଲା। ଅର୍ ଗାଇସ୍, କହେମି ବୋଇଲେ ଏବେ ମୁଇଁ ପଲେଇ ଆସିଲି ସିଧା ଖେତ୍, ଆଉ ମାନେ ପାଏନ୍ ଦେବାର୍ ଲାଗି ନା ସନ୍ଧ୍ୟା, ମାନେ ସକାଲେ ପାଏନ୍ ଦେସି, ତ ଆଜ୍ ସକାଲେ ମୁଇଁ ପାଏନ୍ ଦେଇ ନାଇଁ ପାରି ନା, ସକାଲେ ସକାଲେ ମନ୍ଦିର୍ ପଲେଇ ଗନି, ତ ସେଥିର୍ଲାଗି। ଆଉ ବାକି କାମ ମାନେ ଧାନ ଆଡ଼େ ବି ଟିକେ ପାଏନ୍ ଲଗେଇଥିଲୁ, ଟିକେ ଯେନ୍ ଖାଲରେ ଥିଲା, ତ ନଦୀରେ ଏବେ ଖରଖରା ହେଇକି ଶୁଖିଗଲା ନା, ମୋଟର ଯେନ୍ତା ଚଲା ନଦୀ ପାଏନ୍ ଶୁଖିଗଲା, ଓନ୍ଲି ଦିନଟେ ରହେଲା ମୋଟର ସଜାନୁ, ଦିନଟେ ରହେଲା, ତାପରେ ନଦୀ ପାଏନ୍ ବି ଶୁଖିଗଲା। ସେଥିର୍ଲାଗି ମୁଇଁ ମାନେ ସକାଲେ ତ ଆସି ନାଇଁ, ସେଥିର୍ଲାଗି ସନ୍ଧ୍ୟାରେ ଆସିନି, ଆଉ ପାଏନ୍ ଲଗେଇଦେନି, ଦେଖିନ, ଏଇଟା ମାନେ ଅଗଲିଲା ପାଏନ୍ ତ ଯାଉଛେ, ଆଉ ମାନେ ଡ୍ରିପ୍ ସିଷ୍ଟମରୁ ଯାଏସି, ତ ଏଇଟା ମତେ କିଛି ମେହନତ କରା ନି ପଡ଼େ, ଖାଲି ଲଗେଇ ଦେସି, ଆଉ ପାଏନ୍ ଯେନ୍ତା କି ଲାଇନ୍ କେ ଲାଇନ୍ ଯାଉଛେ। ତ ଗାଇସ୍, ମୁଇଁ କହେମି ବୋଇଲେ ଆମର୍ ଗାଁର ପହେଲା, ମାନେ ମୁଇଁ ଗୁଟେ, ମାନେ ଆଗକେ କିଛି ଗତି, ମାନେ ବୈଜ୍ଞାନିକ ହିସାବରେ ଯେନ୍ତା ଚାଷ କଲେ ଚାହୁଁଛେ, ଆରୁ ମୁଇଁ ଏଇଟା ପହେଲା କିନା ଡ୍ରିପ୍ କରିଛେଁ, ଲେକିନ୍ ଆମର୍ ଗାଁରେ କିଏ ଡ୍ରିପ୍ ନି କରବାର୍ ଥିଲେ, ମୁଇଁ ତ ଦେଖବାର୍ ନାଇଁ ତାଲି, ନି ଏକା କରବାର୍ ଥିଲେ ବୋଇଲେ ଚଲେ, ପୁରା କନଫର୍ମ କିଏ ନି କରବାର୍ ଥିଲେ। ଆଉ ଏଇଟା ମୁଇଁ କରିଛେଁ, ମାନେ କରବାର୍ ଇଟା ମିନିମମ୍ ନି କହେମି ବୋଇଲେ ମୋର୍ 3 ବର୍ଷ ହେଲା, ଏଇଟା ଯେନ୍ତା 3 ନମ୍ବର ଥର ହେଲା। ତ ଯେନ୍ତା କି ଆଗରୁ ବି ଗଲା ବର୍ଷ ବି ହେଇଥିଲା, ମୋର୍ ବ୍ଲଗ୍ରେ ଯେନ୍ତା କି ସବସ୍କ୍ରାଇବ୍ ହେଇଥିବ ବୋଇଲେ ସବୁ ଜାନି ପାରୁଥିବ। ତ ଏନେ ଯେନ୍ତା କାଏଁ ଚାଷଟା ହେଇଥିଲା ଏଇ ଖେତ୍ରେ। ଆର୍ କହେମି ବୋଇଲେ ପାଏନ୍ଟା ତ ଚାଲିଛେ, ମିନିମମ୍ ଘଣ୍ଟେ 10ରୁ ଘଣ୍ଟେ 20 ମିନିଟ୍ ଚଲାସି। ଆଉ ଚଲିଛେ ଦେଖ 45ରେ, ଏବେ ଜଷ୍ଟ ମିନିଟେ ହଉଛେ, ମାନେ 4:45ରେ ଚଲିଥିଲା। ଆଉ ମିନିମମ୍ ମୁଇଁ ବନ୍ଦ କରମି ଘଣ୍ଟା ଟାଇମ୍ କହେମି ବୋଇଲେ 6 ବଜେ, 6 ବଜେ ନା ତ 6:10କେ ବନ୍ଦ କରମି। ମାନେ ଅଧିକା ଟିକେ ଦେମି, ଯେତେ ପାଏନ୍ ଦେଲେ ହେତେ ସେଫ୍ଟି ନା, ସେତେ ଭଲ୍ ହେବା, ତ ସେଥିର୍ଲାଗି ପାଏନ୍ ଦେମି। ମାନେ ଜ୍ୟାଦା ତ ଟିକେ ପାଏନ୍ ଦେମି, କାଏଁ ଏବେ ଖରା ଲାଗି ଚାଞ୍ଚ ଶୁଖି ଯାଉଛେ ତ, ଆଉ କଦଲୀ ଗଛ୍ ଅଧିକାଂଶ ପାଏନ୍ ବି ଦରକାର। ଅର୍ ଗାଇସ୍, କହେମି ବୋଇଲେ ନିକେ ପାଏନ୍ ଲଗାଲେ ବେଶୀ ତ ହେନ୍ତା କିଛି କାମ୍ ନି, ଜଷ୍ଟ ଛୋଟିଆ କାମଟେ ନିହାତି ଥରେ ଦେଖାବାର ପଡ଼ସି। ନି ତ ଦେଖା ପଡ଼େ, ବସ୍ ତିନ୍ ଥର ଚାର୍ ଥର ଲଗାଲେ, ମାନେ 3 ଦିନେ 4 ଦିନେ ଥରେ ନିହାତି ଦେଖାବାର ପଡ଼ସି। ତ ଏନ୍ତା ଗୁଟେ ବାଡ଼ି ଧରିକିନା ଯେଡ଼େ ରାହୁ ଯେନ୍ତା ପିଟି ହେବା, ସେ ହିସାବେ ବାଡ଼ି ଧରିକିନା ବାହାରିବାକେ ପଡ଼ବା। କାଏଁ ବୋଇଲେ କାଁ କାମ୍ ମୁଇଁ ତମକୁ ମାନେ ଏବେ ଦେଖାମି, ତ କାଁ କାମ୍ ଏବେ କରବାକେ ପଡ଼ସି, ଜଷ୍ଟ ଛୋଟ ମୁଇଁ ତମକୁ ଦେଖେଇ ଦଉଛେଁ। ତ ଏଇଟା ଯେନ୍ତା କି ମାନେ ଏଇଟା ପାଏନ୍ ପଡୁଛେ, ଯେନ୍ତା କି ଏନେ ଦେଖି, ଏଇଟା ଯେନ୍ତା କି ପାଏନ୍ ପଡୁଛେ, ଏବେ ବର୍ତ୍ତମାନ ଏଇଟା ପାଏନ୍ ପଡୁଛେ। ଆଉ ଗାଇସ୍, ଏନେ ଯେନ୍ତା କି ବଟନ୍ ଅଛେ, ତ ଦୁଇଟା ଯେନ୍ତା କି ମାନେ ଦେଖିନିଅ, ଦୁଇଟା ବଟନ୍ ଦେଖ, ଇ ସାଇଡ଼୍ରେ ଗୁଟେ, ଇ ସାଇଡ଼୍ରେ ଗୁଟେ। ଦେଖିନି, ଏନେ ଯେନ୍ତା କି ଧୁଇଲ୍ ଲଟକିଛେ ଟିକେ ଟିକେ ଦେଖ, ଧୁଇଲା ବୋଲେ ଧୁଇଲ୍ ବନିଆ ଦିଶୁଛେ। ତ ଏଇଟାକେ ଯେନ୍ତା କି ଏନେ ପିଟି ଦେଲେ ମାନେ ଚୋକ୍ ହେଇଯାଏସି, ଚୋକ୍ କହେସନ୍, ମୁଇଁ ହିନ୍ଦୀରେ ସୁର୍ ପାଇଛେଁ ଚୋକ୍, ଲେକିନ୍ ହେନେ ଯେନ୍ତା ଧୁଇଲ୍ ଟିକେ ଲଟକି ଯାଏସି, ପାଏନ୍ ଏତେ ଭଲସେ ପଡ଼େନି। ଏଇଟା ଯେନ୍ତା କି ପଡୁଛେ ଗୁଟେ ଗୁଟେ ଜାଗାରେ ନି ପଡ଼େ। ତ ଏଇଟା କେନ୍ତା ଟିକେ ଟିକେ ପିଟି ପିଟି ଦେବ ଖାଲି, ଜଷ୍ଟ ପିଟି ପିଟି ଦେବ, ତିନି ଥର ଚାରି ଥର ଲେଖାନ୍ ପିଟି ଦେଲେ ଏ ଯେନ୍ ମଇଲା ଥିସି ପୁରା କ୍ଲିନ୍ ହେଇଯାଏସି ଏନ୍ତା ଥାନ, ଇନ ଥାନ। ତ ତାପରେ ଯେ ପାଏନ୍ ଭଲସେ ବାହାରିସି, ଖାଲି ହେତେ ଜଷ୍ଟ କାମ୍ ବଲବାରଟା ଇନେ, ମାନେ କିଛି ନି ହେନ୍ତା, 3 ଦିନେ 4 ଦିନେ ଥରେ ଦେଖଲେ ଯେ, ନାହେଲେ ତ ଏନ୍ତାରେ ବି ଦେଖଲେ ବି ହେବା, ନି ଦେଖଲେ ବି ହେବା, ମାନେ ଦୁଇଟା ବଟନ୍ ନା, ଗୁଟେ ବଟନ୍ ନେ ପାଏନ୍ ବାହାରସି, ଗୁଟେ ବଟନ୍ ନେ ନି ବାହାରଲେ ବି ଚଲବା, ହେଇଯିବା ଆଡ଼ଜଷ୍ଟ, ବଟ୍ ଦେଖିଦେବାଟା ବେଟର୍ ହେ। କାଁ ହେଲା ବି ବୋଇଲେ ଏବେ ତ କାମ୍ ବୋଇଲେ ହେନ୍ତା କିଛି ନାଇଁ ଯେ, ତ ସେଥିର୍ଲାଗି ଟିକେ ବୁଲି ଦେସି ବୋଲଛେଁ। ଓର୍ ଗାଇସ୍, ଯେନ୍ତା କି ଫାଇନାଲି, ଯେନ୍ତା କି ମାନେ ମୁଇଁ ଯେନ୍ କହିଥିଲି ଯେନ୍ତା କି ମୁଇଁ କହିଥିନି କି ଇନେ ପକେଇଥିନି ମିର୍ଚା ପଲ୍ହା, ଆଉ ସେଟା ଯେନ୍ତା କି ନୂଆଟା କରିକିନା ସେନେ ବି ପକେଇଛେଁ ବେଗନ୍ ପଲ୍ହା। ତ ପହେଲା ମୁଇଁ ତମକୁ ଇଟା ଦେଖେଇ ଦଉଛେଁ କି ଆମର ପଲ୍ହାଟା କେତେ ଡେଙ୍ଗ୍ ହେଲାନ ଆଉ କେତେ କାଣା ହେଇଛେ, ମାନେ ତାର ଏବେ ଗ୍ରୋଥଟା କେତେ। ତ ଗାଇସ୍, କହେମା ବୋଇଲେ ମୁଇଁ ତ ନି ଦେଖିছি, ବଟ୍ ଇଟା ନି ଆଖରିବାର୍ ତାଲି ଦେଖିନିଅ। ଇନେ କେହିନେ ତ ନି ଆଖରିବାର୍ ତାଲି, ଦିଶବା ନି ତାଲି, ଏବେ ବି ଟୋଟାଲ୍ ନି ଦିଶବାର୍ ତାଲି। ଲେକିନ୍ ଟିକେ ଟିକେ ଗଜା ହେଇ ଆସଲାନ ଭଲିଆ ଦେଖିନିଅ। ଇନେ ଦେଖ, ମୁଇଁ ଟିକେ ଟିକେ ଦେଖ, କିଛି ଏନ୍ତା ଏନ୍ତା ଅଛେ ଏଟା ଦେଖ। ତ ହେନ୍ତା କିଛି ଅଛେ, ଟିକେ ଟିକେ ଜଷ୍ଟ ହେଇଛେ, ଆଉ କେତେ ଦିନ ଲାଗିପାରେ ତାଲି, ମାନେ ନି ତ ଏବେ ବାହାରିବାର୍ ତାଲି, ଖାଲି ଜଷ୍ଟ ଟିକେ ଟିକେ ଅଙ୍କୁରଣ ଭଲିଆ ଦିଶୁଛେ ନ, ଏତେ ନ ଜଷ୍ଟ, ନାହେଲେ କିଛି ନି ହେବାର୍ ତାଲି। ଆଉ ଇଟା ତ ଏନ୍ତା କିଛି ହେଇଛେ, ଆଉ ସେନ୍କେ ଚାଲ ଦେଖମା ବାଇଗନ୍ କେନ୍ତା। ଖରାଟା ଯେନ୍ ପ୍ରକାର ହାଇ ସ୍ପିଡ୍ ପୁରା ହଉଛେ ଯେ, ତା ମାନେ ଯେନ୍ ତାତୁଛେ ଯେ ନିଏ, ପୁରା କହନି ନ, ଗଛ୍ ଡ୍ୟାମେଜ୍ ପଡ଼ିଯିବା ବୋଲିକିନା ସେଥିର୍ଲାଗି ସିଷ୍ଟମ୍ କରିଦେନି, ବାର ଦେଇଦେନି, ଆଉ ଇଆଡ଼େ ଦେଖିନା ପାଲ୍ ଗୁଟେ ଥିଲା ଆନିକରି ବାନ୍ଧି ଦେଇଛେ। ତ ଯେନ୍ତା ଏବେ ଆଡ଼ଜଷ୍ଟ ଖାଲି ଛାଁ ଟିକେ ବାଜୁ। ଆଉ ଦେଖମା ବୋଇଲେ ଇନେ ଦେଖିନ, ଏ ଦେଖ, ଇଟା ଲଟା କାଣା ମୁଇଁ କହି ନି ପାରେ, ବଟ୍ ଆଖରିଲାନ ଆଖରିବାରଟା। ମୁଇଁ ଇଟା କନଫର୍ମ ହେଇ ନି ପାରବାର୍ କାଣା ଯେ, ଲଟା ନା ପଲ୍ହା। ମୁଇଁ କନଫର୍ମ ନି ହେଇପାରବାର୍ ଦେଖିନିଅ, ଲେକିନ୍ ଆଖରିବାରଟା ବହୁତ୍ ଆଖରିଲାନ ଦେଖିନିଅ, ପୁରା ଏନ୍ତା ଆଖରିଛେ, ହଁ ଦେଖ, ଏନ୍ତା ବି ଇଆଡ଼େ ବି ଦେଖିନିଅ ଖତରା, ଇଆଡ଼େ ବି ଦେଖିନିଅ ଏନ୍ତା ଆଖରିବାରଟା ଆଖରିଛେ, ଲେକିନ୍ ଆଉ କେତେ ଦିନ ଗଲା ପରେ ରିଜଲ୍ଟଟା ଯେନ୍ତା କି ସୋର୍ ମିଲବା, ମାନେ କାଣା ଇନେ ବୋଇଲେ ତ ଜ୍ୟାଦାତର ଇନେ ଲଟା ହେଇଯାଏସି ହେନ୍ତା, ମତେ ତ ହେନ୍ତା ଲାଗୁଛେ ଲଟା ଭଲିଆ, ମାନେ ଛୁଆ ଅଛି ନା ଗଛ୍, ଛୋଟିଆ ଥିଲେ ଟିକେ ସୋର୍ ନି ମିଲେ, ତ ସେଥିର୍ଲାଗି ଗଛଟା ଟିକେ ବଡ଼ ହେଲେ ଯେ ସୋର୍ ମିଲବା ନା ସେଟା ପଲ୍ହାଟା ଏ, ମାନେ ବାଇଗନ୍ ପଲ୍ହାଟା ଏ ନା ଲଟା ଏ। ସୋ ଗାଇସ୍, ଆଜିର୍ ଭିଡିଓଟା ଥିଲା କିଛି ଏନ୍ତା। ତ କେନ୍ତା ଲାଗଲା ଯେ ଟିକେ କମେଣ୍ଟରେ କହବ। ଏନ୍ ଭିଡିଓ ଭଲ୍ ଥିଲେ ଲାଇକ୍ କରି ପକାବ, ଚ୍ୟାନେଲରେ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖାମା କିଛି ଗୁଟା ଏନ୍ତା ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗରେ। तब तक के लिए ବାଇ ବାଇ ଗାଇସ୍।